ଲିଙ୍ଗରାଜ କ୍ରିଏସନରେ ଆପଣମାନଙ୍କୁ ସ୍ୱାଗତ। ଆଜି ଆମେ ଆପଣମାନଙ୍କୁ ଗୁଟେ ନୂଆ ଯୋଜନା ବାବଦରେ ବତେଇଦେମା, ଯାହାର ନାଁ ହଉଛେ ବଲିଆ ଯୋଜନା। ହଁ ଆଜ୍ଞା, ଆପଣମାନଙ୍କୁ ଶୁନଲେ ଟିକେ ଅଡ଼ଖଡ଼ିଆ ଲାଗୁଥିବା, ହେଲେ କଥାଟା ସତ୍ ଆଏ, ଲାଗୁ ହେଇଯାଇଛେ ବଲିଆ ଯୋଜନା। ଇଟା କେହନି ସରକାରୀ ଅନୁଷ୍ଠାନରେ ନାଇଁ ହେବାର୍, ଇଟା ଗୁଟେ କମ୍ପାନୀ, ଯେ କି ବଜାଜ ସୋରୁମ୍ କମ୍ପାନୀ ବାଲା ଦଉଛେ। ତ ଇଥିରେ କିଛି ସରକାରୀ ଅନୁଷ୍ଠାନରୁ ପଇସାର ସୁବିଧା ସୁଯୋଗ ନାଇଁନ କି କେନ୍ସି ଅନୁଷ୍ଠାନିକର ହାତ୍ ନାଇଁନ, ଖାଲି ଇଟା ଗୁଟେ କମ୍ପାନୀଟେ ଟେକ୍ ଓଭର୍ କରିଛେ ବୋଲି ସୂଚନା ମିଲୁଛେ। ତ ଇଥିରେ ପହଲା କଥା ହଉଛେ ଯେ ବାଇକ୍ ଲୋନ୍ ଆନି ପାରବେ, ବଜାଜ କମ୍ପାନୀରୁ ବାଇକ୍ ଲୋନ୍ ଆନି ପାରବେ, ଯେନ୍ଟା କି 5 କୁଇଣ୍ଟାଲ, ସବୁ ଚାଷୀ ଯେ 5 କୁଇଣ୍ଟାଲ ଧାନର ପଇସା ଜମା କରବା ଇନଷ୍ଟଲମେଣ୍ଟ ହିସାବେ, ତାହାକେ ବାଇକ୍ ଦିଆଯିବା। ଇ ହିସାବେ ବଲିଆ ଯୋଜନା ଆରମ୍ଭ ହେଇଛେ। ତ ବହୁତ ଲୋକ୍ କହୁଥିଲେ ଏଇଟା ଗୁଟେ ସରକାରୀ ଯୋଜନା ବୋଲିକିରି, ଏଇଟା ନାଇଁ ସେ, ସରକାରୀ ଯୋଜନା ନାଇଁ ସେ। ବର୍ତ୍ତମାନ ସୋସିଆଲ ମିଡ଼ିଆ, ହ୍ୱାଟ୍ସଆପ୍, ଫେସବୁକ୍ ଆଉ ଟ୍ୱିଟରରେ ଘୁରି ବୁଲୁଛେ ବଲିଆ ଯୋଜନାର ପୋଷ୍ଟର। ସମସ୍ତେ ଭାବୁଛନ୍ ଯେ ଏଇଟା ଗୁଟେ ସରକାରୀ ଅନୁଷ୍ଠାନରୁ ଆସିଛେ ବୋଲିକରି, ହେଲେ ଏଇଟା ଗୁଟେ ପ୍ରାଇଭେଟ କମ୍ପାନୀ, ଯେନ୍ଟା କି ବଜାଜ ସୋରୁମରୁ ଆସିଛେ ବୋଲି ସୂଚନା ମିଲୁଛେ। ପ୍ରତ୍ୟେକ ଚାଷୀ ଆପ୍ଲାଏ କରିପାରବେ, ଲୋନ୍ ଆନିପାରବେ ବାଇକ୍, ବଜାଜ ବାଇକ୍, ଯେନ୍ଟା କି 5 କୁଇଣ୍ଟାଲ ଧାନର ମୂଲ୍ୟରେ ଦେଇକରି ଆନିପାରବେ ବୋଲିକରି ସୂଚନା ମିଲୁଛେ। ଆପଣମାନେ ଯଦି ଆନବାର୍କେ ଚାହୁଁଛନ୍, ସଠିକ୍ କଥା ବୁଝି ବିଚାରି କରି ଆବେଦନ କରିକରି ଆନୁନ୍, ଆଉ ଭବିଷ୍ୟତରେ ଯେନ୍ତା ଅସୁବିଧା ନି ହେବା, ସେ ହିସାବେ ସତର୍କ ରହୁନ୍, ସଜାଗ ରହୁନ୍। ଇଟା ଗୁଟେ ଖବର ଥିଲା ଆପଣମାନଙ୍କର୍ ଲାଗି ଯେ ବହୁତ ଲୋକ୍ ବଲିଆ ଯୋଜନାରେ ସରକାରୀ ପଇସା ମିଲବା ବୋଲିକରି ଆଶା କରୁଥିଲେ, ହେଲେ ଇଟା କିଛି ସରକାରୀ ଅନୁଷ୍ଠାନରୁ ନାଇଁ ସେ। ଯଦି ଭିଡ଼ିଓଟା ଭଲ୍ ଲାଗ୍ବା, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ।